ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। କାଁ ହେଲା? ବୋଇଲେ ଏଟା କେତେ ସାମାନ ଆନିଛନ୍, ଇଟା ଦେଖ, ଏଟା ରଖମି ଇହାଚିନି। ମିକ୍ସଚର। ନୂଆ ବୋଟଲଟେ ବି ଆନିଛେଁ କାଲିର। ଭଲ୍ ଦିଶଛି। କେତେ ଟଙ୍କା? 30 ଟଙ୍କା ବୋଇଲା, ନାଇଁ? ଦୁଇଟା ଆସିଥିଲା ବୋଧେ ସେ। ଦୁଇଟାକେ 60 ବୋଇଲା ଯେ। ହଁ। ବୋଇଲେ ଠିକ୍ ଅଛେ, 30 ଟଙ୍କା, ସୁନ୍ଦର ଦିଶଛି। ସ୍ମାର୍ଟ ଦିଶଛି କି ପୁରା। ଢୁକେ ଢୁକେ ପିଇବା। ଆମେ ବୁତର ନାଇଁ ପିଉଁ, ତୁଇ ପିଇବୁ। ସିଦ୍ଧି ଏଟା କି ଦେଇଦେବୁ ସିଦ୍ଧି। ନା, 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 ନାଇଁ। ତାର ପାଖେ ଅଛେ ଗୁଟେ। ହଁ। ହଉ। ଏଟା ଆନିଛନ୍, ଅଦା କେତେ ଆନିଛନ୍ ଦେଖ। କାହା ମିଛ ଆନଲୁ ମା, ଭଲ୍ ମସଲା ବି ଦେଇ ନାଇଁ। ଆର୍ କେତେ ମସଲା ଲାଗ୍ବା, ସବୁ ତଲେ ପଡ଼ିଛି ଇଟା ଯେ, ଦେଖ ତ। ତଲେ ନାଇଁ ପଡ଼ି ଏକା। ଆର୍ ଇଟା ଏକ୍ସଟ୍ରାଟା ମତେ ଏନ୍ତାଟା ଭଲ୍ ଲାଗ୍ସି। ଇଟା ମତେ ଏସିଡ୍ ନାଇଁ ହୁଏ, ଇଟା ଟିକେ ବାଗିର୍ ଲାଗ୍ସି ମତେ ବଲେ ତ। ମୁଇଁ ଇଟା ମର୍ ଲାଗି ଆନିଛେଁ। ମଟନ୍ ଆନିଛନ୍ ଯେ ହେଟା ହେନ ରଖିଦେଇଛେଁ, ବନାବ, ଖାଇବି। ଆଉ ଇଆଡ଼େ ଅଦା ଆନ ବୋଲି କେତେ ଅଦା ଆନିଛନ୍ ପୁରା। ବେଶୀ ଦିନ ରହିଲେ ଫେର୍ ଶୁଖି ଯାଉଛେ। ଇଟା ପୁଟଲ୍ ଆର୍ କାଙ୍କଡ଼ ବାଗିର୍ ଲାଗୁଛେ। କଙ୍କଡ଼ ଭଜା ଭାଜମି ଆର୍ ଖାଇବୁ ଶ୍ରିୟା। ଏଟା ତ ଟିକେ ନାଇଁ ଖାଉଛେ। କଙ୍କଡ଼ ଭଜା ଟିକେ। ନାଇଁ। ବାଇଗଣ ନାଇଁ ଆନବ ବୋଲିଥିଲି ଦେ, ବାରିରେ ବାହାରୁଛେ, ଫେର୍ ବାଇଗଣ ଆନିଛନ୍। କାଁ କରବାର୍ କି ବାଇଗଣ ଆନଲି ଯେ ବୁଝି ନାଇଁ। କ୍ୟାପ୍ସିକମ୍ ଆନିଛନ୍, ଠିକ୍ କରିଛନ୍। ଝୁନଗା, କ୍ୟାପ୍ସିକମ୍, ବାଇଗଣ, ଟମାଟୋ। ଆଜି ବହୁତଟେ ପନିପରିବା ଆନିଛନ୍। ଆନଲେ କେତନି କି। ତ ଇଟା ସାମାନ ଆନିଛନ୍ ଇହାଚିନି ମାର୍କେଟରୁ, ଆଉ ପନିପରିବା ସବୁ ଆନିଥିଲେ ନାଇଁ ଥାଇ। ବୋଇଲେ ନାଇଁ କାଁ, ଆଜି ଥିଲା ଏଟା ତ ସଣ୍ଡେ ଦିନ, ବୋଇଲେ ଆଜ୍ଞା ହେଟା ଗଲେ ସକାଲୁ ମାର୍କେଟରୁ, ଆରୁ ଆନଲେ ପନିପରିବା, ମିକ୍ସଚର ବି ସରିଯାଇଥିଲା, ବୋଇଲେ ହେଟା ସବୁ ଆନଲେ। ତାର୍ ସାଙ୍ଗେ ଆନିଛନ୍ ମଟନ୍ ବି ଆନିଛନ୍। ଆଜି ଯେହେତୁ ସଣ୍ଡେ ରବିବାର, ତ ସେ ତ ମଟନ୍ ପ୍ରିୟ, ତାକର୍ ତ ମଟନ୍ ବହୁତ ପସନ୍ଦ ତାହାକୁ, ବୋଇଲେ ଆନିଛନ୍। ଆଉ ମୁଇଁ ଇଟା ରନ୍ଧାରୁନ୍ଧି କରମି ଇହାଚିନି, ଟିଫିନ୍ ପତର୍ ତ ଖାଇ ସାରିକିରି ନାଇଁ କାଁ ଏଟା ବସିଥିଲି, ଆଉ ହଜବେଣ୍ଡ ଆସିଲେ ସାମାନ ଧରିକିରି, ତ ଏଟା ତାର୍ ପରେ ରଖାରୁଖି କରମି ଆଉ ରନ୍ଧା ବଢ଼ା କରମି। ଫେରି ଭାତ ତ ବସେଇଦେଲିନ ଇଆଡ଼େ। ଆଉ ଏଇଟା କିନି ମତେ ଦୁଇଥର ଭାତ ରାନ୍ଧବାକେ ପଡୁଛେ। ସେ ପିଲାମାନଙ୍କର୍ ଲାଗି ବି ରାନ୍ଧସି, ଯେନ୍ କାମ୍ କରସନ୍ ଘରେ, ତ ତାକର୍ ଲାଗି ବି ରାନ୍ଧସି ବୋଇଲେ ଦୁଇ ଟାଇମ୍, ମାନେ ଦୁଇଥର ଭାତ ରାନ୍ଧବାର୍କେ ପଡୁଛେ। ଆଉ ଏଟା କଦଳୀ ଭଜା, କଦଳୀ ବହୁତ ଦିନ ହେଇଯାଇଥିଲାନ, ସେ ମୋର୍ ଝିଅ ଘରୁ ଆନିଥିଲି କିନି, ବୋଇଲେ ଏଟା ଟିକେ ଖାଲି ତେଲେ ତେଲେ ଭାଜି ଦଉଛେ, ମସଲା ମସଲି କିଛି ନାଇଁ ଦିଏ ତ କିନି। ଏଟା ତାହିରୁ ପନିର୍ ଟିକେ ଥିଲା, ପରଦିନ ବୋଲେ ତାର୍ 2 ଦିନ ଆଗରୁ ଆନିଥିଲୁ ପନିର୍, ତ ଆଉ ଟିକେ ନ ଥିଲା। ବୋଇଲେ ହେଟାକେ, ଯେହେତୁ ଶ୍ରିୟା ନାଇଁ ଖା ଆମର ନନଭେଜ୍ ନାଇଁ ଖା, ମଟନ୍ ସେ ନାଇଁ ଖା, ବୋଇଲେ ତାର୍ ଲାଗି ହେଟା ପନିର୍ ଟିକେ କରିଦେମି, ପନିର୍ ଚିଲି କରିଦେବ ବୋଲଛେ। ତ ମୁଇଁ ପନିର୍ ଚିଲି କରମି, ଆର୍ ହଜବେଣ୍ଡ ଯେ ଇଆଡ଼େ ମଟନ୍ ରାନ୍ଧବେ ସେ, ତାହାକୁ ଫେର୍ ହେଟା କହିଲି, ମଟନ୍ଟା ତୁମେ ରାନ୍ଧିଦିଅ ବୋଇଲି, ତୁମେ ରାନ୍ଧ ବୋଇଲେ ଖାଏମି ବୋଇଲି। ବୋଇଲେ ସେ ହେଟା ଆସଲେ, ବାରିଆଡ଼େ କାମ୍ କରୁଥିଲେ, କାମ୍ କରୁଥିଲେ ବୋଇଲେ ପିଲାମାନେ କାମ୍ କରୁଥିଲେ, ଦେଖୁଥିଲେ। ତ ହେଟା ଫେର୍ ତାହାକୁ ଡାକଲି, ଫ୍ରି ଅଛ ବୋଇଲେ ରାନ୍ଧିଦେବ କାଁ ବୋଇଲି, ବୋଇଲେ ହଉ ରାନ୍ଧମି ବୋଇଲେ। ତାକର୍ ଲାଗି ସବୁ ରେଡ଼ି କରିଥିଲି, ପିଆଜ ମସଲା ସବୁ ମୁଇଁ ରେଡ଼ି କରିଦେଇଥିଲି, ବାକି ଖାଲି ରାନ୍ଧବେ ଖାଲି ଗ୍ୟାସ୍ରେ ନ ଚଢ଼େଇକିରି କଢ଼େଇ। ବୋଇଲେ ହେଟା ସିଆଡ଼େ ମସଲା କଷୁଛନ୍, ଆର୍ ମୁଇଁ ଶ୍ରିୟାର ଚିଲି ପନିର୍ ବନାମି, ତ ସେଥିର୍ଲାଗି ପ୍ରିପାରେସନ୍ ମୋରଟା ଚାଲୁଛେ ସିଆଡ଼େ। ଆଉ ମଟନ୍ଟା ନାଇଁ କାଁ, ହଜବେଣ୍ଡ ବଢ଼ିଆ ରାନ୍ଧସନ୍, ତ ସେ ରାନ୍ଧଲେ ମୁଇଁ ଖାଏସିଁ, ସତ୍ କହେମି ବୋଇଲେ। ନିଜେ ରାନ୍ଧଲେ କିନି ମୁଇଁ ତ ନାଇଁ ଖାଏ, ନାଇଁ ଭଲ୍ ଲାଗେ। ବୋଇଲେ ହେଟା ନାଇଁ କାଁ ସେ ବି ଜାନଲେନ ଯେ ରାନ୍ଧଲେ ଖାଏସିଁ ବୋଲି, ତ ସେ ରାନ୍ଧସନ୍। ଆଉ ପନିର୍ ଚିଲି ଫେର୍ ବନାବାର୍ ଲାଗି ନାଇଁ କାଁ ପିଆଜ୍ ଫିଆଜ୍ ହେଟା ବି ବଡ଼ା ଭୁରକୁଟି କରବାର୍କେ ପଡ଼୍ସି। ପିଆଜ୍ କାଟବ ଯେ ସେଟା ଫେରି ତାର୍ ମାନେ କୁଲା କୁଲା କରି ହିଟାବାର୍କେ ପଡ଼୍ସି। ଆଉ କପ୍ସିକମ୍ ହେଟା ସବୁ କରିଛେଁ। ଏଟା ଦେଖ, ଏଟା କାଟି କୁଟାକି ରଖିଦେଇଛେଁ ପିଆଜ୍, କପ୍ସିକମ୍ ଆରୁ ପନିର୍। ପନିର୍ କମ୍ ନଥିଲା, ଟିକେ କମ୍ ହେଲା, ବେଶୀ ନାଇଁ ହେଲା ଟିକେ। ଆଉ ଶ୍ରିୟା ସିଦ୍ଧି ତ ଆର୍ ଟିକେ ନାଇଁ ବନେଇଥିତ କାଁ ବୋଇଲେ କମ୍ ନଥିଲା, ମାନେ ବଞ୍ଚି ଯାଇଥିଲା। ଯେନ୍ ଆନିଥିଲୁ, ଯେନ୍ ପହେଲା ଦିନ ମୁଇଁ ଆନିଥିଲି, ଆମର୍ ସେ ପୂଜା ଅର୍ଚ୍ଚନା ଆସିଥିଲେ ନାଇଁ କାଁ, ସେଦିନ ସେମାନେ ବି ଚିକେନ୍ ମଟନ୍ ନାଇଁ ଖାନ୍ କିନି, ବୋଇଲେ ନାଇଁ କାଁ ତାକର୍ ଲାଗି ହେଟା ପନିର୍ ଆନିଥିଲି। ଦିନେ ଆସିଥିଲେ ମୋର୍ ବହନୀମାନେ, ବୋଇଲେ ସେ ଦିନଟା ହେଟା ମାନେ ବଞ୍ଚି ଯାଇଥିଲା, ବୋଇଲେ ହେଟା ଆଜି ଟିକେ ଶ୍ରିୟାର୍ ଲାଗି ହେଟା ଖାଲି ବନାମି, ବାକି ସବ୍ ଖାଏମୁନ। ବୋଇଲେ ଏଟା ଦେଖ, ଆଜ୍ଞା ପୁରା ରାନ୍ଧୁଛନ୍, ପୁରା ସିରିୟସ୍ ହେଇକି ରାନ୍ଧୁଛନ୍ ପୁରା। ଆଉ ହେଟା ଟିକେ ନାଇଁ କାଁ ଚିକେନ୍ ଫେର୍ ଟିକେ କମ୍ ହେବା ବାଗିର୍ ଲାଗ୍ଲା ସମକୁ ଯେ, ତ ହେଟା ଆଲୁ ଗୁଡ଼ା ଫେର୍ ମିଶେଇଦେଲି। ଆଲୁ କେତେ ତିନ୍ ଚାର୍ଟା ଖଣ୍ଡେ କାଟ୍ଲି, ତ ଆଲୁ ଟିକେ ମିଶେଇଦେଲେ କାଣା କି ବେଶୀ ଲୋକ୍ ହେବ ବୋଇଲେ ଚିକେନ୍ ଦୁଇ ତିନ୍ ପିସ୍ ଦେଇକିରି ଆଲୁ ଦୁଇ ପିସ୍ ଦୁଇ ପିସ୍ ଦେଇଦେବ, ହେନ୍ତା ହେସି। ଆଉ ବେଶୀ ଲୋକ୍ ବେଲେ କିଏ, ଆମେ ତ ଶ୍ରେୟା, ସିଦ୍ଧି ନାଇଁ ଖାନ୍, ମୁଇଁ ବି ହେତେ ନାଇଁ ଖାଁ। ଖାଏସି ଖାଏବାଟା, ବାକି ଜହ ଖାଇ ନାଇଁ ପାରେ। ବେଲେ ଯେନ୍ ଅଛୁଁ, ଫେର୍ ବି ତ କାମ୍ କୁମା ଯେନ୍ କରୁଛନ୍ ପିଲାମାନେ, ସବୁ ମିଶେଇକି ଛଅ ସାତ୍ ଜଣ୍ ହେଇଯାଉଛୁଁ। ବେଲେ ହେଟା କମ୍ ହେବା ମାଂସ, ଅଧା କେଜି ଜାଗା ଆନଛେଁ ବୋଇଲେ, ଆର୍ ଆଲୁ ଟିକେ ମିଶେଇଦେମା ବୋଇଲେ। ତ ହେଟା କରି କୁରା ସେମାନେ ସେଟା ରାନ୍ଧୁଛନ୍, ସେ ତାକର୍ ହିସାବେ ସେ ରାନ୍ଧୁଛନ୍। ଆର୍ ମୁଇଁ ଇହାନି ରାନ୍ଧୁଛେଁ ପନିର୍। ବେଲେ ନାଇଁ କେଁ ପନିର୍ ଲାଗି ଇଟା ମାନେ ଲେସୁନ୍ଟା ଟିକେ ଅଧିକା ଦରକାର୍ ପଡ଼୍ସି କିନି, ଅଦା ଲେସୁନ୍ ଟିକେ ଅଧିକା ଦେବ ବେଲେ ଭଲ୍ ଲାଗ୍ସି। ବେଲେ ହେଟା ଦେଖ, ଛାନି ଛୁନା ଦେଲିନ ପନିର୍ ମାନେ, ଆଉ ପନିର୍‌କେ ଟିକେ ତେଲେ ଛାନିକିରି ତାକେ ଦେଲେ ଭଲ୍ ହେସି କିନି। ପନିର୍ କିନି ଲଟ୍କି ଯାଉଥିଲା, କାହେଁଲି ବେଲେ ସେ ଆରାରୁଟ୍ ପାଉଡ଼ର୍ ଟିକେ ଦେଲେ ଭଲ୍ ହେସି କିନି, ସରିଯାଇଥିଲା ଆରାରୁଟ୍ ପାଉଡ଼ର୍, ତ ଡାଇରେକ୍ଟ ହେନ୍ତି ଛାନି ଦଉଥିଲି। ବେଲେ ଟିକେ ଲଟ୍କି ଯାଉଥିଲା ତେଲ୍‌ରେ, କଢ଼େଇରେ ତାମାନେ। ତ ଇଟା କିନି ଭିଡ଼ିଓଟା ବାକି ବଲ ତ, ଆଗରର୍ ଭିଡ଼ିଓ, ମାନେ ପୁରା ସେ ରବିବାର ଦିନର୍ ଭିଡ଼ିଓ। ବାକି କାଁ କରବ, ଆମର୍ ଯେନ୍ ନେଟୱାର୍କ ପ୍ରୋବ୍ଲେମ୍ କିନି ବହୁତ ହଉଛେ ଏଭେ, ତ ସେଥିର୍ ଲାଗି ମୁଇଁ ଆର୍ ଭିଡ଼ିଓ ଅପଲୋଡ଼ ବି କରି ନାଇଁ ପାରବାର୍ ଭଲସେ। ପୁରା ଗୁଟେ ଭିଡ଼ିଓ ଅପଲୋଡ଼ କରବ ବେଲେ କିନି ପୁରା ଦିନେ 2 ଦିନ ଲାଗୁଛେ, ପୁରା ହେନ୍ତା ହେଇଯାଉଛେ। ନେଟ୍ ପଛେ ସରିଯାଉଛେ ନିକେଁ, ଭିଡ଼ିଓଟା ଅପଲୋଡ଼ ହେଇ ନାଇଁ ପାରବାର୍ କେ। ବେଲେ ସେଥିର୍ ଲାଗି ଇଟା ଆଗର୍ ଭିଡ଼ିଓ ମାନେ ସବୁ ମାନେ କେଁ ଏବେ ଛାଡୁଛେଁ। ହେଥିର୍ ଲାଗି ଘା ଘା ମନ୍ ବି ନାଇଁ ଲାଗ୍ବାର୍ ପୁରା, ନେଟୱାର୍କ ପ୍ରୋବ୍ଲେମ୍ ଲାଗି ଭିଡ଼ିଓ ବନାବାର୍ ଲାଗି। ହେନ୍ତା ହେସି, ଯଦି ଠିକ୍ ସେ ନାଇଁ ଅପଲୋଡ଼ ହେଇପାରୁଥିବା, ଟାକୁଥିବ, କିନ୍ଦରୁଥିବା, ଘୁରୁଥିବା ବେଲେ ନେଟୱାର୍କ ନାଇଁ ହେଲେ ଦେଖ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ଆଗରର୍ ଭିଡ଼ିଓ ମାନେ ସବୁ ଅଛେ, କେତେ ଭିଡ଼ିଓ ମୋର୍ ରହିଗଲାନ, ଠିକ୍ ଡେଲି ମୁଇଁ ଆର୍ ଛାଡ଼ି ନାଇଁ ପାରବାର୍ କି ହେଥିର୍ ଲାଗି। ବେଲେ ଏଟା ଦେଖ, ସେଟା ତାକର୍ ମଟନ୍ ବି ହେଇଗଲାନ, ଆଉ ଇଆଡ଼େ ଯେ ପନିର୍ ବି ପୁରା ହେଇଗଲାନ ରେଡ଼ି ପୁରା। ତ ସସ୍ ଏଟା ଟିକେ ନଥିଲା, ଲାଷ୍ଟ ଆଜି ପୁରା ଚିପି ଚୁପା କରି ଦେଇ ଦଉଛେଁ ସସ୍‌ଟା। ଆଉ ପନିର୍ ଚିଲିରେ ତ ସସ୍ ତ ନିହାତି ଦରକାର, ତ ସେଥିର୍ ଲାଗି ପୁରା ସସ୍ ଆର୍ ନାଇଁ ଥାଇ, ଟିକେ ନଥିଲା, କେନ୍ତା ଲାଗ୍ବା ବୋଲିଥିଲି, ବାକି ଭଲ୍ ଲାଗ୍ଲା ବୋଇଲେ ଛୁଆମାନେ। ଶ୍ରେୟା ତ ଏନ୍ତା ଜିନିଷ୍ ମାନେ ପସନ୍ଦ କରୁଛେ, କାଁ କରବ, ସେ ଖାଲି ଡରଉଛେ ଖାଲି, ହଷ୍ଟେଲ୍ ପଲାମି, ଭଲ୍‌ଟା ରାନ୍ଧ, ଭଲ୍‌ଟା ରାନ୍ଧ ବୋଲୁଛେ। ବୋଇଲେ ନାଇଁ କେଁ ତାର୍ ଲାଗି ଚାଲିଛେ ନ, ମାନେ କାଣା ପୁରା ମୁଡ଼୍ ପାଗଲ୍ ହେଇଯାଉଛେ, କାଣା ବନାମି, କାଣା ବନାମି ବାଗିର୍ ଲାଗୁଛେ। ଆର୍ ଯେନ୍ ମାନେ ନନଭେଜ୍ ଖାଉଥିବେ କାଁ ହେସି କି, ମାନେ ନନଭେଜ୍ ଖାଇଲେ ତ ଖାଲି ନନଭେଜ୍ ଅଣ୍ଡା ଟିକେ କି ମାଛ ଟିକେ ମାଂସ ଟିକେ କରିଦେଲେ ପଟି ଯାଏସି, ବାକି ନନଭେଜ୍ ନାଇଁ ଖାଇଲା ଲୋକ୍ ଲାଗି ନିକେଁ ପୁରା ମୁଡ଼୍ ଦୁଖା, କାଣା ବନେଇକି ଦେମି ବାଗିର୍ ଲାଗ୍ସି। ବୋଇଲେ ହେନ୍ତା ହଉଛେ ଶ୍ରେୟାର୍, କାଁ କର୍ମା। ତ ଏଟା ପନିର୍ ଦେଖ ହେଇସାରିଲା, ଏନ୍ତା କେନ୍ତା ଲାଗୁଛେ ବୋଲି ଟେଷ୍ଟ କରୁଛୁଁ ତିନ୍ହି ମା ଝିଅ। ତ ଏଟା ସିଦ୍ଧି ଯେ ଇଆଡ଼େ ତାର୍ ପାଠ୍ ସାଠ୍ ପଢୁଛେ, ଆର୍ ଏଟା ଚେକ୍ କରି ଆନୁଛେ, ତାର୍ ଟିଉସନ୍ ଟିଚର୍ ଟାସ୍କ ଦେଇଛନ୍ ଯେ କିନି, ତ ସେ ପୁରା ଡରେ ମରେ ପୁରା ପଢୁଛେ ନ। ଆଉ ହେଟା ଦିନ୍ ଦୁଇପହର୍ ତାର୍ ପଢା ଚାଲିଛେ ନ ଖାଲି। ଏଟା ଦେଖ, ପନିର୍ ଗୁଟେ କି ଦୁଇ ପିସ୍ ଆନିଛୁଁ ଏଟା, ବାକି ପିସେ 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 ବୋଲି ବୋଲି ନାଇଁ କେଁ ପୁରା ଚାର୍ ପାଞ୍ଚ ପିସ୍ ଆନି ଆଇଲୁ ଆର୍ ତିନି ମା ଝିଅ ଖାଇଦେନୁ। ବାକି ବହୁତ ମସ୍ତ ଲାଗୁଥିଲା ବୋଲ ତ, ପୁରା ଟେଷ୍ଟି ଲାଗୁଥିଲା, ବଢ଼ିଆ ଲାଗଲା ପୁରା। ତ ଛୁଆମାନେ ତ ଭଲ୍ ଲାଗଲା ବୋଇଲେ ହେଲା, ଆର୍ କାଣା, ନିଜେ ତ ଯେନ୍ତି ହେଲେ ବି ଚଲିଯିବ। ବୋଇଲେ ହେଟା ସିଦ୍ଧି ତ, ସିଦ୍ଧି ବୋଲଛେଁ, ଶ୍ରେୟା ତ ଖୁସ୍, ତାର୍ ଫେଭରାଇଟ୍ ହେଇଗଲା, ତାର୍ ପସନ୍ଦର ଖାନା ହେଇଗଲା। ଆଉ ଏଟା ହଜବେଣ୍ଡ ବି ଯାହା ପନିପରିବା ଆନିଥିଲୁ ସବୁ ଟିକେ ରଖି ରୁଖା ଲାଗୁଛନ୍, ଭେଜିଟେବୁଲ୍ ମାନେ ଯେନ୍ ତୁନ୍ ଶାଗ୍ ମୁଇଁ ଆନସି ଆର୍ କିନି ମୋର୍ ସୁବିଧାରେ, ପଛେ କାଁ କର୍ମି ବୋଲସି ଯେ ଆଜ୍ଞା ହେଟା ପଛେ ପଛେ ବୋଲୁଥିବ, ହେନ୍ତି ପଡ଼ିଥିବା ବୋଲବେ, ହେଟା ତ ଦିନେ ଦିନେ କରି ଲାଗସନ୍। ତ ବାରିଆଡ଼ୁ ଗୁଟା ଭେଣ୍ଡି ବି ବାହାରିଛେ କେତେଟେ, ତ ହେଟା ଭେଣ୍ଡି ବି ଆନିଛନ୍ ତୁଲିକିରି ସକାଲୁ, ବୋଇଲେ ସେ ହେଟା ଫ୍ରିଜରେ ଟିକେ ରଖି ରୁଖା ଲାଗୁଛନ୍। ଆର୍ ଯେନ୍ ଦିନ ଟିକେ ମାନେ ଏନ୍ତା ମାଛ ମାଂସ ଆଇଁଷ ଜିନିଷ୍ ଟିକେ ଯେନ୍ ଦିନ କରବ ନାଇଁ କେଁ ବେଶୀ ଗୁନ୍ଦଲା ଗୁନ୍ଦଲି ହେସି ଦେଖବ, ମାନେ ହେଥିର୍ ଲାଗି ନାଇଁ କେଁ ମୁଇଁ ଟିକେ କାମ୍ ମୁସ୍ରି ନାଇଁ ପାରେ, ମାଛ ମାଂସ ରନ୍ଧା ବଢ଼ା କଲେ ପୁରା ଫେଟ୍ ଫେଟ୍। ତ ଟାଇମ୍ ବି ହେଇଯାଇଥିଲାନ ଆଜି କିନି, 12:30 1 ହେଇଯାଇଥିଲାନ। ଆଉ ଟାଇମ୍ ତ ସବୁଦିନ ଏନ୍ତାନ ଟାଇମ୍ ହଉଛେ, ଏନ୍ତା କହେଲେ ନାଇଁ ହୁଏ। ବୋଇଲେ ଏଇଟା ଦେଖ, ପନିର୍ ଖିଆ ନାଇଁ ସରବାର୍ କେ କେତେବେଲେ ପିସେ ପିସେ କରି ଆନୁଛୁଁ ଆରୁ। ତ ଏଇଟା ତ ସିଦ୍ଧି ଯେ ନାଇଁ କେଁ ପନିର୍ ଖାଇମି, ମଟନ୍ ନାଇଁ ଖାଏଁ ବୋଇଲା, ତାର୍ ବି ପନିର୍ ହିଁ ମନ୍ ଲାଗଲା, ଭଲ୍ ଲାଗଲା ଯେ। ତ ମୁଇଁ ବି ଚାଟି ଚାଟି ଖାଇ ଦଉଛେଁ ପୁରା ଛୁଆମାନଙ୍କର୍ ଲେଖେନ୍। ଆଉ ଇଆଡ଼େ ଆମେ ତ ପନିର୍ ଟେଷ୍ଟ କଲୁଁ, ଇଆଡ଼େ ଯେ ହଜବେଣ୍ଡ ବି ତାକର୍ ରନ୍ଧା ମଟନ୍ ନାଇଁ କେଁ, ସେ ବି ମୁଇଁ ବି ଦେଖ କେନ୍ତା ବଢ଼ିଆ ରାନ୍ଧିଛନ୍। ଭଲ୍ ଲାଗୁଥିବା ବୋଲି। ଦେଖୁଁ ତ ତୁମର ମଟନ୍। ଭଲ୍ ଲାଗୁଛି, ତାକେ ଯେନ୍ତି କଲେ ବି ଭଲ୍ ଲାଗ୍ବା। ଇଏ ରେ ପୁରା କଷା ପକୋଡ଼ା। କାଙ୍କଡ଼ ନାଇଁ ଖାଏ ନା, ଆସିଲା ଖାଇ। ବାନ୍ତି ଲାଗଲା ନା ବାପା କି? ହଁ। Set up, Virat. ବାବା। ବାପା, ଆଜି ତମର ମଟନ ରାନ୍ଧବାର ଖୁସିରେ, ହେଲା, ତୁମର ମଟନ ରାନ୍ଧବାର ଖୁସିରେ ମତେ ରିଚାର୍ଜଟେ ପକେଇ ଦିଅ। ଇଟା ପୁରସ୍କାର ଦଉଛେଁ। ହେଇଗଲା, ହେଇଗଲା। ଆର୍ ନାଇଁ କାପେ ନାଇଁ, ଆର୍ କାଇଁ କାପେ ନାଇଁ। ଇଏ ରେ, ଲାଲ, ଲାଲ। ଚାଲ, ଖାଇ ଆସ। ଟେଷ୍ଟ ଦିଅ, ଟେଷ୍ଟ। ଦେଖବ ଇହାଦେ, ଇଟା ବାପା ଆର୍ ମା ଇହାଦେ କୁଟବେ। ଟେଷ୍ଟ, ଟେଷ୍ଟ। ଚାଲ, ଟେଷ୍ଟ ହିସାବେ ଆମେ ଦେଖଉଛୁ ତମକୁ। ଇ ତିନେ ଖାଇବେ, ଆର୍ ମୁଇଁ ଯେ, ୱାହ। ସେ ପଢ଼ି, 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 ବାପରେ। ए, चल, नीचे चल। तू खाएगी ना? मटन खाएगी तू? सिद्धि, तू मटन खाएगी? Come on. हाँ, ଟେଷ୍ଟ। दो थोड़ा सा, पेट। ପକାଲାଟା ଗୁଟେ କାମ ଚାଲ। ପକାଲା, ର, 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 ନାଇଁ ଖାଇତ, ନାଇଁ ଖାଇତ। ଖା ସିଦ୍ଧି। ବାପା, ଖାଇକିରି ଟିକେ ଦେଖ ତ, କେନ୍ତି ଖାଇଛ ତମେ ଦେଖ। ପିସ୍‌ଟେ ନିଅ। ବାପା ଗୋ, ତମେ ଇ ନ୍ୟୁଜ୍ ପେପରକେ ଦେଖ କି କାଣା କାଣା ଅଛି ଏଠି? ଇହାଦେ ଘିଚବେ ବାପା, ଯିବା ଗୁଟେ ତାକ ଟୁଙ୍ଗକେ। ୱାଓ। ଆମର ସିଦ୍ଧିକେ ୱାନ୍ ପିସ୍ खिला देंगे। କାଁ କହ? ଭଲ। ତୁମେ ଏଟା ମାଂସ ଦେଖ, କେତେ ଆନିଛନ୍, କେତେ କେତେ ପିସ୍ ଦେଖ ରେ ବୁଆ, ଏନ୍ତା ପିସ୍ କିଏ ଖାଇବା ଏଟା? ତମେ ନା ବାପା? ଚଲି କମ୍ ବନାବ। ତାର୍ପରେ ଇଟା ରନ୍ଧା ରୁନ୍ଧି ସରଲା, ମାନେ ମଟନ୍ କଷା ସରଲା। ତାର୍ପରେ ଇଟା ଟେଷ୍ଟ କର୍ମା ଚାଲ ବୋଇଲେ, ସେ ତ ପହେଲା ଗୁଟେ ପିସ୍ ଟେଷ୍ଟ କରିଥିଲେ, ନୁନ୍ କେତେ ଲାଗିଛେ କାଣା ବୋଲିକିରି। ତାର୍ପରେ ଏଟା ସମସ୍ତେ ମିଶିକି ଟିକେ, ମାନେ ମୁଢ଼ି ସାଙ୍ଗେ ଖାଇସୁଁ। ବାକି ମୁଢ଼ି ନାଇଁ ଥାଇ କାଁ କରବ, ମୁଢ଼ି ଥିଲେ ମୁଢ଼ି ସାଙ୍ଗେ ଖାଇଲେ ଭଲ୍ ଲାଗ୍ସି। ଯେ କିନି ଟିକେ ଯାକର୍ ମାନେ ପୁଡ଼ି ଯାଇଥିଲା, ମାନେ ମସଲାଟା ଟିକେ ତଲି ଲାଗିଗଲା ବୋଇଲେ ନାଇଁ କାଁ ଟିକେ ଟେଷ୍ଟ ଇଟା ବିଗିଡ଼ି ଗଲା ବାଗି ଲାଗ୍ଲା। ନାହେଲେ ଦେଖବାରେ ତ ପୁରା ଏକ ନମ୍ବର୍, ଯେନ୍ତା କଲର୍ ଦିଶୁଛେ ପୁରା ନାଇଁ କହନ, ପୁରା ଦେଖଲେ ଖାଇଦେମି ବଲବ। ତ ଆଜି ହଜବେଣ୍ଡ ପୁରା ରାନ୍ଧିଛନ୍ ମଟନ୍ କିନି, ପୁରା ବଢ଼ିଆ ରାନ୍ଧିଛନ୍। କାହିଁ ବାଉନି ମାରୁ ରାନ୍ଧବାଟା ତ ପୁରା ଏକ ନମ୍ବର୍। ଆଜିକାଲି ତ ସେ ମଟନ୍ ଚିକେନ୍ ଜାଣା ହେଲେ ସେ ନ ରାନ୍ଧୁଛନ୍, ମାଛଟା ମୁଇଁ ଖାଲି ରାନ୍ଧସି। ବୋଇଲେ ହେଟା ତାପରେ ଟେଷ୍ଟ କରି ସାଇଲୁଁ, ଖାଇ ସାଇଲୁଁ ଟିକେ। ମୁଇଁ ବେଶୀ ନାଇଁ ଖାଇ, ପିସେ କି ଦୁଇ ପିସ୍ ଖାଇଲି। ଆଉ ଏଟା ଇଆଡ଼େ ଡାଲିଟା ନାଇଁ ପରଝି ଥାଇ ବୋଇଲେ ଡାଲି ପରଝିମି। ଆଉ କଙ୍କଡ଼ୋ ଯୁଡ଼େ ଭାଜ୍ମି ଲାଷ୍ଟେ। କାଟିଥିଲି, ନାଇଁ ଭାଜେ ବୋଲୁଥିଲି, ଫେର୍ ଭାଜ୍ମି ମୋର୍ ଲାଗି। ମଟନ୍ରେ ତ ମୁଇଁ ଖାଇ ନାଇଁ ପାରେ ବେଶୀ ଭାତ୍। ବୋଇଲେ ଏଟା କଙ୍କଡ଼ୋ ଯୁଡ଼େ ଫେର୍ ଏଟା କାଟିଥିଲି ମୋର୍ ଲାଗି ଖାଲି, ତ ଏଟା ଭାଜିଛେଁ। ତ ଏଟା ଥିଲା ଆଜିର ଭିଡ଼ିଓ, କେନ୍ତା ଲାଗଲା ଯେ କମେଣ୍ଟ।